ଧର୍ମ ରକ୍ଷା ପାଇଁ ମୋର ଜନ୍ମ ଶ୍ରୀକୃଷ୍ଣ ରୂପରେ। ଧର୍ମ ଧାରଣେ ଧରିତ୍ରୀ। ଆଚ୍ଛା। ଭୀମ ଭୋଇ ସନ୍ଥ କବି ସ୍ତୁତି ଚିନ୍ତାମଣିରେ ଗୋଟେ ଭଜନ ଲେଖିଛନ୍। ହଁ, ହଁ। କାଁ ବୋଲି? କାଁ ବୋଲି? ଧର୍ମ ଧର୍ମ ଧାରଣେ ଧରିତ୍ରୀ। ଧର୍ମ ରକ୍ଷା ପାଇଁ ମୋର ଜନ୍ମ ଶ୍ରୀକୃଷ୍ଣ ରୂପରେ। ଧର୍ମ ରକ୍ଷା ପାଇଁ ମୋର ଜନ୍ମ ଶ୍ରୀକୃଷ୍ଣ ରୂପରେ। ଧର୍ମ ଧାରଣେ ଧରିତ୍ରୀ। ଧର୍ମ ଧାରଣେ ଧରିତ୍ରୀ। ଆଚ୍ଛା, ଆଚ୍ଛା। ସେ ଧର୍ମ ଧାରଣେ ଧରିତ୍ରୀ କାଣା? କେନ୍ଟା ପିଲା? ଦେବେନ୍। ହଁ, ହଁ। ଅନେକ ଆଜ୍ଞା ମାନେ ଧର୍ମକାରୀ ଅଲେଖ ମହିମା ନେସନ୍। ଆଚ୍ଛା, ଆଚ୍ଛା। ହେଲେ କାଁ ହେଲା ଯେ ଧର୍ମ ନେସନ୍? କାଁ ହେଲା ଯେ? ହେଲା ଯେ, ହେଲା ଯେ, ଧରେଇ ଦେଲେ ବି ଓକେ, ମୋର୍ ସୁନା ଭାଇ। ତ ବାବୁରେ, ହଁ, ହଁ। ଯିଏ କି ନିର୍ମାୟା ପୁରୁଷ, ବେଶ, ବେଶ। ସେ ହିଁ ଅଲେଖ ମହିମାର ଧର୍ମକାରୀ ନେବାର କଥା। ଆଚ୍ଛା, ଆଚ୍ଛା। ସେ କାଁ ଯେ ନେସନ୍? କାଁ ହେଲା ଯେ? କାହାର ମନ୍ଦ ନି ଜାନନ୍, ବେଶ, ବେଶ। କାହାର ଛନ୍ଦ ନି ଜାନନ୍, ସେ ହେଲେ ଗୁଟେ ନିର୍ମାୟା ପୁରୁଷ। ବେଶ, ବେଶ। ସେଥିଲାଗି କବି ପ୍ରମାଣ ଦେଇଛନ୍। ହଁ, ହଁ। ସତଟି ପରମ ଧର୍ମ। ସତ ଶାନ୍ତି ଦୟା ଜ୍ଞାନ ଗୋ ମା। ସତ ଶାନ୍ତି ଦୟା ଜ୍ଞାନ। ସତ୍ୟଟି ପରମ ଧର୍ମ। ବେଶ, ବେଶ। ସତ୍ୟ, ଶାନ୍ତି ଏବଂ ଦୟା ଏବଂ ଜ୍ଞାନ। ଆଚ୍ଛା, ଆଚ୍ଛା। ଇଟା ଚାର୍ ଦିହେଁ ନାଇଁ ନ। ହଁ, ହଁ। କବି ଫେର୍ ପ୍ରମାଣ ଦେଲେ। କେନ୍ଟା ବୋଲି? ସତ୍ୟଟି ପରମ ଧର୍ମ। ଶାନ୍ତି ସମ୍ପତ୍ତି ପ୍ରମାଣ ଆଜ୍ଞା। ଶାନ୍ତି ସମ୍ପତ୍ତି ପ୍ରମାଣ। ଆରେ ତୁଇ ଧନ ସମ୍ପତ୍ତି ରଖିଥିଲେ କାଁ କରବୁ? ତିନ୍ ତାଲା ବିଲ୍ଡିଂ ବନେଇଥିଲେ କାଁ କରବୁ? ତୁଇ ଅତିଥି ଅଭ୍ୟାଗତିଙ୍କୁ ମୁଠେ ଦେଇ ନାଇଁ ପାରବା। ଆଚ୍ଛା, ଆଚ୍ଛା। ଆରେ ଚାରି ବାଦ ଲଭିଲେ ଯେ ସତେ ମୁକତି ମିଲେ। ଧର୍ମ ଧାରଣେ ଧରିତ୍ରୀ। ସଖା। ଆହା। ଫେର୍ ବି ଗୁଟେ କବି ଫେର୍ ପ୍ରମାଣ ଦେଲେ। ଫେର୍ କାଁ ବୋଲଛନ୍? ଭୀମ ଭୋଇ ସନ୍ଥ କବି ଅଲଗା। ଆଚ୍ଛା, ଆଚ୍ଛା। ଆଉ ନାଗପାଲ ସନ୍ଥ କବି ଅଲଗା। ଦୁହି କବି ଅଲଗା ଅଲଗା। ଅଲଗା ରେ ବାବୁ। ଆଚ୍ଛା, ଆଚ୍ଛା। ନାଗପାଲ ସନ୍ଥ କବି କାଁ ବୋଲିଛନ୍? କାଁ ବୋଲଛନ୍? ଗିୟର ଟିକେ ଚେଞ୍ଜ କର। ହଁ, ହଁ। ହନୁମାନ ଗିୟର ପକ। ହଁ ମା। ମୋର୍ କୁନ୍ତୀ ମା। ଆଚ୍ଛା, ଆଚ୍ଛା। କୃଷ୍ଣଙ୍କୁ ଖୁସି ହେଇ ବେଶ, ବେଶ। ମୋର୍ କୁନ୍ତୀ ମା କିଛି ଭାରତ ମୁଦ୍ରା ଦେଇଛନ୍। ଆଚ୍ଛା, ଆଚ୍ଛା। ମୋ ମାର ସହ ପରିବାର ଖୁସିରେ ଥାଉ, ବୋଲା ନନ୍ଦେ କୁମାର। ହରି ବୋଲ। ମୋ ମାର ଉତ୍ତର ଉତ୍ତର ଉନ୍ନତି କର ରାଧା କୃଷ୍ଣ, ବୋଲା ନନ୍ଦେ କୁମାର। ହରି ବୋଲ। ସେଥିଲାଗି ନାଗପାଳ ସନ୍ଥ କବି ଗୁଟେ ଗୀତ ଲେଖିଛନ୍। କାଁ ବୋଲଛନ୍? ବୋଲେ ନାଗପାଲ ଜୀବନ ଛାଡ଼ିଲା। ଆଜ୍ଞା, ଆଜ୍ଞା। ଉଡ଼ାପଦର ଗୌର ହରି ବାଗ। ଉଡ଼ାପଦର? ଗୌର ହରି ବାଗ। ଉଡ଼ାପଦର ଗୌର ହରି ବାଗ। ସେ ମୋର ଗୌର ଆଜ୍ଞା କାଁ ବୋଲିଛନ୍? କାଁ ବୋଲଛନ୍? ବୋଲେ ନାଗପାଲ ଜୀବନ ଛାଡ଼ିଲେ। ଆଚ୍ଛା, ଆଚ୍ଛା। ପିଣ୍ଡ ହେବ ନା ରଖାର। ହେ, ହେ। 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା, ଖମ୍ବଟେ ନିରାକାର। ଆଚ୍ଛା, ଆଚ୍ଛା। ସେହି ନିରାକାର କାଁ ବୋଲୁଛନ୍? କାଁ ବୋଲଛନ୍? ଏ ତୋର ନାମ ମୋହନ, ତୋର ନାମ ମୋହନ। ଚାରି ଯୁଗେ ଚାରି ଅବତାର ହେଇକେ ଜନମ। ଆଚ୍ଛା, ଆଚ୍ଛା। ଏ ମୋର ନାମ ମୋହନ, ମୋର ନାମ ମୋହନ। ଚାରି ଯୁଗ ଚାରି ଅବତାର ମା ମାନେ ମୁଇଁ ହେଇଛେ ଜନମ। ନାଗପାଲ ସନ୍ଥ କବି କହିଲେ ରେ ମୋର ଅଜିତ, କାଁ ବୋଲିଛନ୍? ବୋଲେ ନାଗପାଲ ଜୀବନ ଛାଡ଼ିଲା। ବୋଲେ ନାଗପାଲ ଜୀବନ ଛାଡ଼ିଲା। ପିଣ୍ଡ ହେବ ନା ରଖାର। ପଇସା ମାରଲେ ଗୀତ ବନ୍ଦ କରିଦେବ। ବୋଲେ ତାରେ ମୋର୍ ସୁନା ମାନେ, ଏନ୍ତା ଉଲଉଥ ତରେ ମୋର୍ ରଜା ମାନେ। ହଁ, ଭଲେ ଥା ବୁଆ। ତୋର୍ ବାପାକେ କହେବୁ ଗାଦି ଟିକେ ସାଜି ଦେବେ, ଏଁ? ହଁ। ତୋର୍ ବାପାକେ କହେବୁ, ତୋର୍ ବାପାକେ କହେବୁ, ଏ ବୁଆ, ଗାଦି ଟିକେ ଆମର ସାଜି ଦେବେ। ବୋଲେ ନାଗପାଲ ଜୀବନ ଛାଡ଼ିଲେ। ପିଣ୍ଡ ହେବ ନା ରଖାର। 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା, ଖମ୍ବଟେ ନିରାକାର। ଖମ୍ବଟେ ନିରାକାର। ସେ ନିରାକାର କାଁ ବୋଲୁଛନ୍? ଏ ତୋର୍ ନାମ ମୋହନ, ତୋର୍ ନାମ ମୋହନ। ଚାରି ଯୁଗ ଚାରି ଅବତାର ହେଇଛେ ଜନମ। ଚାରି ଯୁଗ ଚାରି ଅବତାର ହେଇଛେ ଜନମ। ଗାଏମି ଭାଇ, ହେଲେ ତମର ଗାଁରେ ସମ୍ବଲପୁରୀକେ ବିରୋଧ କରୁଛନ୍ ବୋଲେ ନାଇଁ ଗାଏ। ବିଶ୍ୱାସ କର, ନାଇଁ ଗାଏ। ଯିବା ତ? ଖାଲି ଆଦେଶ ଦିଅ, ଯେନ୍ ସମ୍ବଲପୁରୀ ବଲବ ମଞ୍ଚରେ କୁଟମି। ମୁଇଁ କାଏଁ ଯେ ସମ୍ବଲପୁରୀ ଗାଏସି ଭାଇ ମାନେ ଜାନିଛ? ଆରେ ମୁଇଁ ବି ଗୁଟେ ନ୍ୟୁ ଲେଟେଷ୍ଟ ମଡେଲର ଗୁଟେ ପିଲାଟେ। ମୋର୍ ଭାଇ ମାନଙ୍କୁ ଖୁସି କରବାର୍ ଲାଗି। ତୋର୍ ଲାଗି ମୁଇଁ ହେଲି ବଦନାମ, ମୋର୍ ପ୍ୟାରା ଜିନ୍ଦଗି। ନିଶେ ଗାଇମି ତ ବାବୁରେ। ଏ ମୋର୍ ନାଁ ମୋହନ, ଚାରି ଯୁଗ ଚାରି ଅବତାର ହେଇଛେଁ ଜନମ। ଆଚ୍ଛା, ଆଚ୍ଛା। କେନ୍ କେନ୍ ଅବତାର? ଆରେ ଶ୍ରୀ ସତ ଯୁଗରେ ନୃସିଂହ ରୂପରେ। ଶ୍ରୀ ସତ ଯୁଗରେ ନୃସିଂହ ରୂପରେ ହିରଣ୍ୟକେ ମାରିଥିଲି। ଏ ମୋର୍ ନା ମୋହନ, ମୋର୍ ନା ମୋହନ। ଆମର୍ ରଘୁ ବାବା। ଜୁହାର, ସେ ଗୁରୁଙ୍କର ପାଦ ତଲେ ମୋର କୋଟି କୋଟି ଜୁହାର। ଆମର୍ ରଘୁ ବାବା ଆସିକରି କିଛି ଭାରତ ମୁଦ୍ରା ଦେଲେ। ଆଜ୍ଞାଙ୍କର ଆଶୀର୍ବାଦ ମୋର ମସ୍ତକେ ଥାଉ ବୋଲା ନନ୍ଦ କୁମାର। ଆଜ୍ଞାକେ ମୁଇଁ କାଣା ପାଇମି, କାଣା ଦେମି? ସଦା ସର୍ବଦା ଆଜ୍ଞାଙ୍କର ଆଶୀର୍ବାଦ ମୋର ମସ୍ତକେ ଥାଉ ବୋଲା ନନ୍ଦ କୁମାର। ସେ ସତ୍ୟ ଯୁଗରେ ନୃସିଂହ ରୂପରେ। ସେ ସତ୍ୟ ଯୁଗରେ ନୃସିଂହ ରୂପରେ ହିରଣ୍ୟକେ ମାରିଥିଲି। ତ୍ରେତୟା ଯୁଗରେ ରାମ ଅବତାର ରାବଣକେ ମାରିଥିଲି। ସେଥିଲାଗି ମୋର୍ ନାଁ ହେଲା, ଏ ମୋର୍ ନାଁ ମୋହନ, ମୋର୍ ନାଁ ମୋହନ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଆମର୍ ଡୁଲେଶ୍ୱର ବାବୁ। ଇ ମାଲାଟେ ଘିଚ ତ, ଛିଡ଼ି ଗଲା। ହଁ। ଆମର୍ ଡୁଲେଶ୍ୱର ବାବୁ ଆସିକରି କିଛି ଭାରତ ମୁଦ୍ରା ଦେଲେ। ଡୁଲେଶ୍ୱର ମାର ଲାଖ କାଞ୍ଚ, ରାଧା କୃଷ୍ଣ ବଜ୍ରକେ ରଖିଥାଉ ବୋଲା ନନ୍ଦ କୁମାର। ସେ ଡୁଲେଶ୍ୱରକେ କୋଟି କୋଟି ବିଦ୍ୟା ଦାନ ଦଉ ରାଧା କୃଷ୍ଣ ବୋଲା ନନ୍ଦ କୁମାର। ଆଉ ବାରେ ମୋର୍ ସର୍ଦ୍ଧାପୁର ଗ୍ରାମବାସୀ ସବୁବେଲେ ମଙ୍ଗଳ କରୁଥାଉ ରାଧା କୃଷ୍ଣ ବୋଲା ନନ୍ଦ କୁମାର। ଦେବେନ୍, ଦେବେନ୍ ଭାଇ, ଦୁଇଟା ଯୁଗ ତ ପଲେଇ ଗଲା, ଆସିଗଲା ଫେର୍ ଯୁଡ଼େ। ଆରେ ଦ୍ୱାପର ଯୁଗରେ କୃଷ୍ଣ ଅବତାର। କଂସକେ ମୁଇଁ ମାରିଥିନି। ଏ କଲି ଯୁଗରେ, ଏହି କଲି ଯୁଗରେ ଆଜ୍ଞା, ଏ କଲି ଯୁଗରେ ଶ୍ରୀନୀଳ କନ୍ଦରେ ଦାରୁ ବ୍ରହ୍ମ ହୋଇଥିଲି। ଏହି କଲି ଯୁଗରେ ଇ ନର ନାରୀ ମତେ ମାନବେ କାଁ ବୋଲି ମୁଇଁ ଦାରୁ ବ୍ରହ୍ମ ରୂପରେ ପୁରୀ ଧାମେ ଜନ୍ମ ନେଲି। ହେଲେ ବାବୁରେ, ସେଥିଲାଗି ସେନେ ମୋର୍ ନାଁ ହେଇଛେ। ଏ ମୋର୍ ନାଁ ମୋହନ, ମୋର୍ ନାଁ ମୋହନ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ମୋର୍ ଭାଇମାନଙ୍କର ଲାଗି ଗୁଟେ ସମ୍ବଲପୁରୀ ଗାଏମା। ପାଞ୍ଚଟା। ପୁରା ଅରିଜିନାଲ। ଖୁସ୍ ହେବେ ବୁଆ। ଖାଲି ଇନେ ପୁରାଣ ବୁଝାଲେ ଭଲ୍ ଲାଗବା କାଁ? ମୋର୍ ଭାଇମାନଙ୍କୁ ବି ଟିକେ ଖୁସ୍ କର୍ମା। ସବାରିରେ ବସି କରି ବୁଆ ସାଜି, ମୋର୍ ଭାଇ ମତେ କହିଛେ ରେ ଭାଇ, ଗାଇ ଦେବୁ ହସି ହସି। ସୁନୀଲ, ସୁନୀଲ ଭାଇ କାହା ଲାଗି ଦିନ ବିତାବା। ସୁନୀଲ ଭାଇ କାଁ ବୋଲୁଛେ? ତାର ଲାଗି ତ ହେଲି ବଦନାମ। ମୋର୍ ପରିବାର ଖାନଦାନ। ତାର୍ ଲାଗି ବୋଲି ମୋର୍ ଘରର୍ ଲୋକ୍ ବି ମତେ ନାଇଁ ପଚରାଲେ। ହେତା ଲାଗି ବୋଲି, ତାର୍ ଲାଗି ମୁଇଁ ହେଲି ବଦନାମ। ଏ ମୋର୍ ପ୍ୟାରା ଜିନ୍ଦଗି। ସବାରିରେ ବସି କରି ତୁଇ ଚାଲି ଯିବୁ। ହସି ହସି ଧାନାରେ ତତେ ରହିଥିବୁ। ସବାରିରେ ବସି କରି ତୁଇ ଚାଲି ଯିବୁ। ହସି ହସି ଧାନାରେ ତତେ ରହିଥିବୁ। କାହା ଲାଗି ସତେ ହେଲେ ଦିନ ବିତାବି? ଏ ମୋର୍ ସୁନୀଲ ଭାଇ, ଏ ମୋର୍ ସୁନୀଲ ଭାଇ, ତୋର୍ ଲାଗି ମୁଇଁ ହେଲି ବଦନାମ, ପ୍ୟାରା ଜିନ୍ଦଗି। ତୋର୍ ଲାଗି ମୋର୍ ହେଲି ବଦନାମ, ପ୍ୟାରା ଜିନ୍ଦଗି। ମୋର୍ ଶ୍ରଦ୍ଧାପୁରର୍ ଭାଇମାନେ, ମୋର୍ ସୁନୀଲ ଭାଇମାନେ କାଁ ବୋଲୁଛନ୍? କାଁ ବୋଲୁଛନ୍? ଲୁକ୍ ଲୁକାନି ଖେଲୁଥିଲା ଛୁଆ ଥିଲା ବେଲେ, ଯବାନୀ ଥି ପ୍ରେମ କଲୁ ତୁଇ ନାରେ ଗେଲେ। ଏ ଲୁକ୍ ଲୁକାନି ଖେଲୁଥିଲା ଛୁଆ ଥିଲା ବେଲେ, ଯବାନୀ ଥି ପ୍ରେମ କନା କେରଲା ରେ ଗେଲେ। ସବାରିରେ ବସି କରି ତୁଇ ଚାଲି ଯିବୁ। ହସି ହସି ଧାନାରେ ତତେ ରହିଥିବୁ। କାରେ ସତେ ହେଲେ ଦିନ ବିତାମି। ଯିଏ ଆକ୍ଚୁଆଲି ଲଭ୍ କରୁଥିବା କିନି, ପୁରା ଛାତି କରତି ହେଇଯିବା। ବିଶ୍ୱାସ କର, ମୋର୍ ସୁନୀଲ ଭାଇ, ଯଦି ଲଭ୍ କରୁଥିବୁ, ଛାତି ଚିରି ହେଇଯିବା ରେ ଭାଇ। ତୋର ଲାଗି, ହାୟ ତୋର ଲାଗି, ତୋର ଲାଗି, ହାୟ ତୋର ଲାଗି, ତୋର ଲାଗି ମୁଇଁ ହେଲି ବଦନାମ, ପ୍ୟାରା ଜିନ୍ଦଗି। ତୋର ଲାଗି, ହାୟ ତୋର ଲାଗି, ତୋର ଲାଗି, ହାୟ ତୋର ଲାଗି ମୁଇଁ ହେଲି ବଦନାମ, ପ୍ୟାରା ଜିନ୍ଦଗି। ଏନ୍ତା ଗୁଟେ ଗୁଟେ ସମ୍ବଲପୁରୀ ଦାମା। ଯେନ୍ତା ମୋର୍ ଭାଇମାନେ ଉତ୍କୁଥିବେ ଆର୍ ଗୁଣ୍ ଉଡ଼ଉଥିବେ। ସେ ମୋର୍ ଭାଇ ଗୁଟେ ଫେର୍ ଗୁଟେ କହିଛନ୍, ମୋର୍ ଦାଢ଼ି ଭାଇ, ମୋର୍ ହ୍ୟାଣ୍ଡସମ୍ ଭାଇ, ଟିକେ ଧୈର୍ଯ୍ୟ ଧର, ହାଁ? ନାଇଁ ପଲାବୁ, ହାଁ? ଟିକେ ଧୈର୍ଯ୍ୟ ଧର। ସଖା, ପାଗଲ ପ୍ରେମୀ ବି ଗାଇମି, ଯେନ୍ ପ୍ରେମୀ ବଲବ ଗାଇମି, ହେଲେ ଧୈର୍ଯ୍ୟ ଧର। ବେଶୀ ସମ୍ବଲପୁରୀ ଗାଇଲେ ବୁଆ, ସମ୍ବଲପୁରୀ ଗାଇଲା ବଲବେ। ଏ ପୁତେ, ଦମ ଧର ରେ ମୋର୍ ପୁଅ ଛୁଆ ମାନେ। ତ ବାବୁରେ, ମୋର୍ ଦାଢ଼ି ଭାଇ ଗୁଟେ କହିଛନ୍, मैं दुनिया भुला दूंगा, तेरी चाहत में। ନିଶ୍ଚୟ ଗାଇମି ଦାଦା। ତ ବାବୁ, ଆମେ ଜଣେ ଲୋକିନେ ସମୟକେ ନଷ୍ଟ ନାଇଁ କରୁ, ଆଗକେ ଟିକେ ବିଜେ କରବା। ମୋର୍ ଆଜ୍ଞା ମାନେ ସମସ୍ତଙ୍କୁ ଦେଖିବେ। ହରି ହେ ବ୍ରହ୍ମାଙ୍କର ସୁତ, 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 ସୁତ। ତାଙ୍କ ସୁତ ଯେ ବ୍ରହ୍ମଜ୍ଞାନୀ ଶୁକ। ଅର୍ଜୁନଙ୍କର ସୁତ, ସୁତ ଆଗରେ। ରସ ଅମୃତ ପ୍ରକାଶ କରେ ନବଧା ଭକତି ଧରି। ଧରି ପରୀକ୍ଷିତ ଶୁଣି ପରୀକ୍ଷିତ, ପରୀକ୍ଷିତ, ପରୀକ୍ଷିତ ଯେ। ସେ ତ ଭବ ସିନ୍ଧୁ ଗଲେ ତରି ପରୀକ୍ଷିତ ଯେ। ହରି ହେ ଭାବଗ୍ରାହୀ, ହରି ପ୍ରେମ ପୂଜାରୀ। ରାଧା ପ୍ରେମେ ବନ୍ଧା ହେଲି କିପରି? ହେଲେ ରାଧିକା ସହିତ ପ୍ରଥମ କେଳି। ଶୁକ ମୁଖେ ପରୀକ୍ଷିତ ଦଣ୍ଡଧାରୀ ଶୁଣନ୍ତି ଅତି ପ୍ରେମରେ। ଶୁଣି ଦୀନବନ୍ଧୁ ଦେଖି ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ ଯେ। ପ୍ରଭୁ ଦୂତୀକେ ମନେ ଚିନ୍ତିଲେ ଘନଶ୍ୟାମ ଯେ। ଇ ଡଁଡ଼କେ ଯିଏ ଯୋଗାଯୋଗ କରିଛନ୍, ସେ ଭାଇ ଗାଁରେ ନାଇଁନ, ସେ ଭାଇ ବାହାରେ ଅଛନ୍। ବାହାରେ ଥାଇକିରି ମତେ ଫୋନ କଲେ, "ଆପଣ ଶେଷଦେବ କାଁ ଆଜ୍ଞା?" "ହଁ ସାର୍, ମୁଇଁ ଶେଷଦେବ।" "ଆଜ୍ଞା, ଆମର୍ ଗାଁରେ ଗୁଟେ ଡଁଡ଼ କର୍ମା।" ମୁଇଁ ସେ ଆଜ୍ଞା ଇନ ଅଛନ୍ ବୋଲି ମୋର୍ ଔଷଧ କାଣା ଦେଖବୁ। ହେଲେ ସେ ଆଜ୍ଞା ବାହାରେ ଅଛନ୍। ହେଲେ ସେ ଆଜ୍ଞା ମତେ ଗୁଟେ ଗୀତଟେ ରିକ୍ୱେଷ୍ଟ କରିଥିଲେ, ଯେନ୍ ଗୀତ ଆଜି ସୋସିଆଲ ମିଡିଆନ ମୋର୍ ଭାଇମାନେ ମତେ ପ୍ୟାର ଦେଇଛନ୍। ଆଜି ଇନଷ୍ଟାଗ୍ରାମରେ ବି ସେ ଗୀତ ଭାଇରାଲ ଚାଲିଛେ। ଟିକେ ରୋଷେଇ ବସେଇକି ଦୂତୀକେ ଡାକବୁ ବୋଲିଛନ୍। କେନ୍ ଭାଇ? ଯେନ୍ ଭାଇ ବାହାରେ ଅଛନ୍। କେନ୍ ଭାଇ? ଭାଇ, ସେ ଭାଇ ନା କାଣା କି? ନାଇଁ, ନାଇଁ, ଇ ଡଁଡ଼କେ ଯେନ୍ ଯୋଗାଯୋଗ କରିଛନ୍ ଭାଇ। କାଣା ହୋ? ମକର? ସୁଦର୍ଶନ। ହଁ, ସେ ଭାଇ କାଁ ବୋଲିଛନ୍? ଏ ମୋର ନଥ ପିନ୍ଧିକେ ମୁଇଁ ଦେଖଲା ଦିନୁ। ଏ ମୋର ଟିକଲି ମାଖିକେ ମୁଇଁ ଦେଖଲା ଦିନୁ। ଏ ମୋର ମନେ ଶୀତ ନା ବୁନାରେ ସୁନା। ଏ ମୋର ମନେ ଶୀତ ନା ବୁନାରେ ସୁନା। ଆସରେ ଦୂତୀ ନବୀନା। ଆରେ ଆସରେ ଦୂତୀ ନବୀନା। ଏ ପିଲା, ଦୂତୀ ତ ରସାଲିଟା। ରସେଇ ବସେଇକେ ଡାକଲେ ଯେ ଦୂତୀ ଆଇବେ। ନାହେଲେ ପିଲା ନାଇଁ ଆସନ୍। ମୋର୍ ଦୂତୀକେ ନିକେ ଟିକେ ଯିମା। ଏ ମୋର୍ ନଥ ପିନ୍ଧିକେ ମୁଇଁ ଦେଖଲା ଦିନୁ। ଏ ମୋର୍ ଟିକଲି ମାଖିକେ ମୁଇଁ ଦେଖଲା ଦିନୁ। ଏ ମୋର୍ ଚିତନ ବୁନା ରେ ସୁନା। ଏ ମୋର୍ ଚିତନ ବୁନା ରେ ସୁନା। ଯେନ୍ତା ଦିଶୁଛେ ନା ରେ ବୁଆ। ଏ ବୁଆ, କେନ୍ତା ଦିଶୁଛେ? ଯେତେବେଲେ ମୁଇଁ ଦେଖିଦେନି। ହଁ। ଆସ ରେ ମୋର୍ ଦୂତୀ ନବୀନ। ଆସ ରେ ମୋର୍ ଦୂତୀ ନବୀନ। ଏ ବାବୁ ଢୁଲିଆ, 50 ଟଙ୍କା ଦେ ଦେ। ବାଃ। 10 ଟଙ୍କା ଯୁଡ଼େ ଦେ ଦେ। 20 ଟଙ୍କା ଦଉଛନ୍, 50 ଟଙ୍କା ଦେ ବୋଲଛନ୍। ହଁ, ବିପିନ ଜାଲର ଗାନା ଗାଉଛେ। ଲଗେ ଅଛେ ନାକର କୁନା ରେ, ଦିଶୁଛେ ସୁନକୁ ସୁନା ସେ, ଦିଶୁଛେ ସୁନକୁ ସୁନା। ଏ ଲଗେ ଅଛେ ନାକର କୁନା ରେ, ଦିଶୁଛେ ସୁନକୁ ସୁନା ସେ, ଦିଶୁଛେ ସୁନକୁ ସୁନା। ଇଏ ପିଲା, ନଥଟି ପିନ୍ଧିଥାଏ ଗାଁ ଗୋ। ହଁ, ହଁ, ହଁ। ସେ ନଥ ବି ଦେଖ ତ ସାଜି ଯାଉଥାଏ ଯେ। ନଥ? ହଁ। ନଥ ପିନ୍ଧିଥାଏ ଯେ, ନଥ ସାଜି ଯାଉଥା। ସାଜି ଯାଉଥା ରେ ବୁଆ। ନଥ ତ ପିନ୍ଧିଛେ ମନା ନାଇଁ। ହଁ। ଟିକଲିଟେ ମାଖିଛେ। ବୁଆ, ଟୁପଲି ମାଖିଛେ। ଟୁପଲି ନାଇଁ ସେ ବୋ। ହଁ। ଟିକଲି, ଟିକଲି। ଟିକଲି। ହଁ। ଏ, ସୁରୁଟା। ମୋର୍ ଦାଢ଼ି ଭାଇ କାଁ ବୋଲୁଛେ? ହଁ, ହଁ। ମୋର୍ ଗୁରା ଦକ୍ ଦକ୍ ଭାଇ କାଁ ବୋଲୁଛେ? କାଁ ବୋଲୁଛନ୍? ଲଗେ ଅଛେ ଭେଲୁଆ ଟିକା ରେ, ଦିଶୁଅଛେ ଗୋଲ୍ ମୁହଁଟା ଗା, ଦିଶୁଅଛେ ଗୋଲ୍ ମୁହଁଟା। ଯେତେବେଲେ ମୁଇଁ ଦେଖିଦେନି, ମୋର୍ ଜୀବନ ତ ନି ସହୁଛେ, ମୋର୍ ଦାଢ଼ି ଭାଇ କାଣା ସହବା? ତମେ ବୋଲି ସହିକରି ଅଛ। ମୋର୍ ଭାଇ କାଁ ବୋଲୁଛେ? ଏ ମୋର୍ ମନ୍, ଏ ମୋର୍ ମନ୍, ଏ ମୋର୍ ମନ୍, ଆଜି ତୋରା ବନାରେ ସୁନା। ଆସରେ ମୋର୍ ଦୂତୀ ନବୀନା। ଆସରେ ମୋର୍ ଦୂତୀ ନବୀନା। ହଉ, ମୋର୍ ପିଆରା ଭାଇମାନେ, ମୋର୍ ଜିଗରି ଦୋସ୍ତମାନେ, ହସୁଥିବ ରେ ମୋର୍ ସୁନାମାନେ। ମୁଇଁ ଆଉଛେଁ, ଦୂତୀ ଆସ୍ଲେ କହେବୁ, ବାବୁ ଡାକୁଥିଲେ ବଲବୁ। ମୁଇଁ ଆଉଛେଁ। ବାବୁ ଡାକୁଥିଲେ ବଲବୁ। ଆଜ୍ଞା, ସାର୍। ପ୍ରଭୁ। ହଁ, ହଁ ବୁଆ। ଗୁଟେ ଗୁଟେ ଦେମି ବୁଆ। ମଝିରେ ଯେନ୍ତା ଫିଲ୍ମ ଦେଖଲେ ଆଡଭର୍ଟାଇଜ ଦେସି, ହେନ୍ତା ଗୁଟେ ଗୁଟେ ଆଡଭର୍ଟାଇଜ ଦେମି। ହଁ, ହଁ, ହେଲା ବାପା, ବାପା, ବାପା।